ଅଖଣ୍ଡ ମାଝୀ। ହଁ, କେନ୍ ଗାଁ କି? ବିଜୟପୁର। ଆପଣଙ୍କର ଜମି ମାନେ ଇନ ଅଛେ ଆଜ୍ଞା? ହଏ। ତ ଆପଣ କାଣା କହବାର୍ ଚାହୁଁଛନ୍? ଅଭିଯୋଗ କାଣା ଅଛେ ଆପଣଙ୍କର? ଆପଣଙ୍କର କାମଟା ହଉଛେ, କେନାଲ କାମ ହେଇଛେ, ମାଲ ମେଟାଲ କମ୍ ପଡ଼ିଛେ। ଆରେ ଏ ଦେଖ, ଫାଟି ଯାଉଛେ, ଏଛେନ୍ ଫାଟଲାନ, ଇଆଡ଼େ କରି ସାରବାର୍ ନାଇଁ, ତାହେଲେ ଫାଟଲାନ ବୋଇଲେ ପଛକେ କେନ୍ତା ହେବା? ଏ ମାଟି ଦବି ଗଲେ ତ ଫାଟବା ଏକା। ଆରୁ ସିମେଣ୍ଟ ବି ଭଲ୍ କରି ମିଶବାର୍ ନାଇଁ, କିଛି ନାଇଁ, ଖାଲି ମାଲ ରବଡ଼ା ହେଇଛେ, ଇଟା କହୁଛେଁ ମୁଇଁ। ଆପଣ କହୁଛନ୍ କମ୍ ମେଟାଲ ଡାଲିଛେ? ହଁ, କମ୍ ମେଟାଲ ଡାଲିଛେ। 1 ଇଞ୍ଚ କି 1.5 ଇଞ୍ଚ ପଡ଼ିଛେ। ତା ଯଦି ତ ଆର୍ କିଛି ନାଇଁ ପଡ଼ବାର୍। ଏଇଟା କେତେ ଦିନ ଯିବା ଏଇ? ବୋଇଲେ ଯଦି ଖରାପ ହେଲେ ଆପଣ ଚାଷ ଜମି ଉପରେ? ହଁ, ଖରାପ ହେଲେ ତ। କାମ କେନ୍ତା ହଉଛେ ଏଇଟା? କାମ ତ ଭଲ୍ ନାଇଁ ହେବା। ଏଇଟା କାଣା ଦେଖୁଛନ୍, ସେ ମ୍ୟାଡମ୍ ଆରୁ କରଉଛନ୍ ଯେ ଆମେ ଭାବି ନାଇଁ କେନ୍ ମ୍ୟାଡମ୍ ଆଜ୍ଞା? ଆମର ଜେଇ ମ୍ୟାଡମ୍। ହଁ। ହଁ, ସେ ଜେଇ ଆସିକରି ଏଇଟା କାଣା କରୁଛନ୍, ଜେଇ ପିସିସି କହୁଛେ, କାଣା କହୁଛେ, ଆମେ କିଛି ବୁଝି ନାଇଁ ପାରବାର୍। ମେଟାଲିଂ ହଉଛେ, ନାଇଁ ହେଇ ଜାନବାର୍, ଖାଲି କମ୍ ପଡୁଛେ ମାଲ ମେଟାଲ, ସିମେଣ୍ଟ ବି କମ୍ ଲାଗୁଛେ। ଖାଲି ଏଇଟା ଏଛେନ୍ ଫାଟଲାନ ବୋଇଲେ ଆର୍ ପଛେ କେନ୍ତା ହେବା? ଠିକ୍ ବାବା। ଭିକାରୀ ମାଝୀ। କେନ୍ ଗାଁ କି? ବିଜୟପୁର। ଆଚ୍ଛା, ଏଇ ଯେନ୍ କେନାଲ କାମ ହଉଛେ, କେନ୍ତା ହଉଛେ ବୋଲେ, ଆପଣଙ୍କ ଅଭିଯୋଗ କାଣା? କେନାଲ କାମ ହଉଛେ, ଦେଖୁଛନ୍ ନି, ସବୁ ଦରକସା ହେଇଛେ, କାମ କେନ୍ଟା ଭଲ୍ ନାଇଁ ହେବାର୍ ନେ, ହେଟା ଉଧୁରି ଉଠୁ ଆଉ ଭୁସୁଲି ଯାଉଛେ ନେ, ଇଆଡ଼େ ମାଟ୍ ମୁଡ଼ି ବି କେନ୍ ଲେବୁଲ୍ କରି ଭଲ୍ କରି ଦେବାର୍ ନାଇଁ, ଜାନ୍ତା କରି କାମ କରିଦେଇଛେ, ସେଟା ପଇସା ଠିକା ନେଇ କରି କିଛି କାମ ନାଇଁ ଏଟା। ଠିକାଦାର କିଏ କରୁଛେ? ଠିକାଦାର ଏଟା ଲମୁ ମାରୱାଡ଼ି, ତାର୍ ନାତି ପରେ, ବିଲଗାଁର। ବିଲଗାଁର ଠିକାଦାର। ହଁ। ଆଉ କେନ୍ ଅଫିସ କରୁଛେ ଏଟା? ଅଫିସ କେନ୍ ଆଜ୍ଞା? ଅଫିସ ସେ ଆସି, ସେ ବାରମ୍ବାର ବି କହେସି। ସେମାନକେ ମୁଇଁ ଛେଲ୍ ଚରଉଥିସି, ମୁଇଁ ଦେଖସି ଯେ ବାରବାର କହେଲେ ବି ନିକେ ସେମାନେ ନିକେ ସେନ୍ତା, ଜେଇ ମ୍ୟାଡମ୍ ଏଇଟା ଆସିକି ଚେକ୍ କରୁଛନ୍। ହଁ, ହଁ। ତ ସେ କାଣା କହୁଛନ୍? ସେ ଚେକ୍ କିଛି କାମ ନାଇଁ କରବା? ସେ ଆସିକରି ନାପ ଯୋଗ କରିକରି ଦେଖୁଛେ, ପ୍ଲାନ୍ ଫୁନ୍ ବତଉଛେ, ଆର୍ ମାନେ କାମ କଲାଟା ଫୁନ୍ କହୁଛେ, କହେଲା କଥା ଇଆଡ଼େ କହିକରି ଗଲେ ଇଆଡ଼େ ଫସ୍ କରିଦଉଛେ। ଖାଲି ବାଲ୍ ଏକା ପଡ଼ିଛେ। ଯେ କହି ଫୁନ୍ ଦେଖୁଛେ, ଥିବା କେ ଅକରା ସେ କହୁଛେ। ଯଦି ଫୁସ୍କିଲେ ଆପଣ ଚାଷ ଜମି ଖରାପ ହବା। ଯଦି ଏଇଟା ଭାଙ୍ଗି ଯିବା ବୋଇଲେ କାହାର ଅସୁବିଧା ହବା? ଆମ ଚାଷୀମାନଙ୍କ ସବୁ ଅସୁବିଧା ହେଇଯିବା। ଚାଷ ଜମିଟା ଅସୁବିଧା ହବା। 2 ଦିନ, ଦିନକିଆ କାମ କରୁଛେ, ଯେନ୍ କାମ ହେଇଛେ ଯେ ଦିନକିଆ କାମ ହେଇଛେ, ପ୍ରତ୍ୟେକ ଦିନ କାମ ନାଇଁ ହେବାର ଏଇଟା।